ହ୍ୟାଲୋ ଫ୍ରେଣ୍ଡସ୍, ନମସ୍କାର। ଆଜି ଆମେ ବନାମା ଚିକେନ୍ କବାବ। ଆପଣ ରେଷ୍ଟୁରାଣ୍ଟରେ ୟା ତ ଢାବାରେ ବହୁତ ଥର ଖାଇଥିବେ ଚିକେନ୍ କବାବ, କିନ୍ତୁ ମୁଇଁ ଆଜି ଆପଣକେ ଇଜି ତରିକାରେ ବତାବି, ଆପଣ ଘରେ ବି ବନେଇକରି ଖାଇପାରବେ। ତ ଭିଡିଓଟାକେ ଆମେ ଶୁରୁ କର୍ମା। ମୁଇଁ ଇନେ ନେଇଛେଁ ବୋନଲେସ୍ ଚିକେନ୍ 500 ଗ୍ରାମ, ତାକେ ମୁଇଁ ଭଲ୍ କରି ସଫା କରି ଦେଇଛେଁ। ଆପଣ ଇନେ ଚିକେନ୍କେ କମ୍ ବେଶୀ କରିପାରବେ। ଚିକେନ୍କେ ଏବେ ଆମେ ଗ୍ରାଇଣ୍ଡର ଜାର୍ରେ ଭରି କରି ପିସି ଦେମା। ତ ମୁଇଁ ଇନେ ଦେଖୁଥିବେ ପିସି ଦେଇଛେଁ, ଆପଣ ଚପର୍ରେ ବି ପିସି ପାରବେ। ଆଉ ଦେଖୁଥିବେ ପୁରା ପାଲିସ୍ ହେଇଯାଇଛେ। ଏବେ ନେକ୍ସଟ ପ୍ରୋସେସ୍ରେ ଯିମା। ତ ମୁଇଁ ଆଗରେ କାଣା କାଣା ନେଇଛେଁ, ଚାଲ ଦେଖାବି। ତ ମୁଇଁ ଇନେ ପିଆଜ ନେଇଛେଁ ଆଉ କ୍ୟାପ୍ସିକମ୍ ନେଇଛେଁ, ଦୁଇଟା ଛୋଟ ଛୋଟ କରି କରି ମୁଇଁ କାଟି ଦେଇଛେଁ। ଏବେ ଇଟା ସାଇଡ଼୍ରେ ରଖିଦେମା। ଆଉ ଏବେ ଇନେ ମୁଇଁ ନେଇଛେଁ ଦୁଇଟା ଲଙ୍କା, କଞ୍ଚା ଲଙ୍କା, ଆଉ ଲେସୁନ୍ ନେଇଛେଁ 8ରୁ 9ଟା କଲି, ଆଉ ଅଦା ନେଇଛେଁ। ଏବେ ଆମେ ସବୁଟାକେ ଆମେ ଚପର୍ରେ ଆମେ ପିସିଦେମା ଦରଦରା। ତ ମୁଇଁ ଇନେ ଚପର୍ଟା ନେଇଛେଁ। ଏବେ ଆମେ କ୍ୟାପ୍ସିକମ୍ ଆଉ ପିଆଜଟା ଅଧା ଅଧା କରି ଆମେ ପିସିଦେମା। ସବୁଟା ଏକା ସାଙ୍ଗେ ନି ଦେବେ। ସବୁଟା ଯଦି ଆମେ ଏକା ସାଙ୍ଗେ ଦେଇଦେମା ହେଲେ ଆମର୍ ଚପର୍ରେ ପିସି ନି ହୁଏ, ତ ଅଧା ଅଧା କରି ଆପଣ ପିସିଦେବେ। ଆଉ ଯଦି ଆପଣଙ୍କର ପାଖେ ଚପର୍ ନି ଥିବା, ତ ଗ୍ରାଇଣ୍ଡର ଜାର୍ରେ ଆପଣ ଅଧା ଅଧା କରି ଦରଦରା କରି କରି ପିସିଦେବେ। ତ ଇନେ ଦେଖୁଥିବେ, ମୁଇଁ ଇନେ ପିସି ଦେଇଛେଁ ଆଉ ଦରଦରା ପିସିଛେଁ, ପୁରା ପାଲିସ୍ ନି କରି କି ବେଶୀ ବଡ଼ ବି ନି କରି। ଏବେ ଇଟାକେ ଆମେ ଗୋଟେ ଜାଗାରେ ବାହାର କରିଦେମା ଆଉ ବାକି ସବୁଟାକେ ବି ଆମେ ପିସିଦେମା। ତ ମୁଇଁ ଇନେ ଗୋଟେ ଜାଗାଟେ ନେଇଯାଇଛେଁ, ଏବେ ଇଟା ମୁଇଁ କାଢ଼ିଦେବି ସେଠି। ତ ଭିଡିଓ ଯଦି ଭଲ୍ ଲାଗୁଥିବା ହେଲେ ପ୍ଲିଜ୍ ଲାଇକ୍ କରିଦେବେ। ଆଉ ଦେଖୁଥିବେ, ମୁଇଁ ଇଟା କାଢ଼ି ଦଉଛେଁ। ଏବେ ଆମେ ବାକି ଯେନ୍ ବଚିଥିଲା ସେଟାକେ ବି ଆମେ ଦେଇକରି ଏନେ ମୁଇଁ ପିସିଦେବି। ଆପଣ ଇ ଜାଗାରେ ଗାଜର ବି ନେଇପାରବେ, ବହୁତ ଟେଷ୍ଟି ଲାଗ୍ସି ଗାଜର ଦେଲେ ବି। ଆଉ ଏବେ ଆମେ ଲେସୁନ୍, ଅଦା ଆଉ କଞ୍ଚା ଲଙ୍କାକେ ବି ସେଠି ଆଡ଼୍ କରିଦେମା ଆଉ ସବୁଟା ଏକା ସାଙ୍ଗେ ଆମେ ପିସିଦେମା। ଆପଣ ଇ ଜାଗାରେ ଗ୍ରାଇଣ୍ଡର ଜାର୍ରେ ବି ପିସି ପାରବେ, କିନ୍ତୁ ଗ୍ରାଇଣ୍ଡର ଜାର୍ରେ ଯଦି ପିସବେ ହେଲେ ଦେଖିକରି, କାଏଁଯେ କି ଜାର୍ରେ ଟିକେ ପିସଲା ବେଲେ ଟିକେ ପାଲିସ୍ ହେଇଯିସି, ଆଉ ଚପର୍ରେ ଯଦି ଆମେ କରୁଛୁଁ ତ ଇଟା ଟିକେ ଦରଦରା ଟାଇପ୍ର ହେସି। ତ ଇନେ ଦେଖୁଥିବେ, ମୁଇଁ ଇଟା ବି ପିସି ଦେଇଛେଁ। ଆଉ ସେଇ ଜାଗାରେ ହିଁ ମୁଇଁ ବାହାର କରିଦଉଛେଁ। ଆଉ ଇନେ ସବୁ ବାହାର କରିଦେଇଛେଁ। ଆଉ ଗୋଟେ ଏବେ ପ୍ଲେଟ୍ଟେ ନେମା। ଆଉ ଯେନ୍ ପିସିଛୁଁ କ୍ୟାପ୍ସିକମ୍, ପିଆଜ, ଲେସୁନ୍, ଅଦା ଆଉ କଞ୍ଚା ଲଙ୍କା, ସେଥିର୍ ଏକ୍ସେସ୍ ପାନିଟା ଆମେ ହାତରେ ଚିପି କରି ବାହାର କରିଦେମା। ତ ମୁଇଁ ଇନେ ଦେଖୁଥିବେ, ଚିପି ଚିପି କରି ସବୁ ପାନି ମୁଇଁ ବାହାର କରିଦଉଛେଁ। ପାନି ଯଦି ଆମର୍ କବାବରେ ରହିଯିବା ତ ଆମର୍ କବାବ ଫାଟିଯିବା, କ୍ରେକ୍ ହେଇଯିବା। ତ ଆମେ ସବୁ ପାନିଟା ଆମେ ବାହାର କରିଦେମା। ତ ଇନେ ଦେଖିପାରୁଥିବେ, ପାନି ସବୁ ମୁଇଁ ବାହାର କରିଦେଇଛେଁ। ଆଉ ଆପଣ ଯଦି ଇନେ ଚାହେଁବେ ବେଲେ ପାନିଟାକେ ଆପଣଙ୍କର ସବଜିରେ ଦେଇପାରବେ। ଆଉ ଇନେ ଦେଖୁଥିବେ, ମୁଇଁ ଇଟା ଚିପି କରି ବାହାର କରିଦେଇଛେଁ। ଆପଣ ଯଦି ଇଟା ଚିପି ଦେବେ ପାନିଟା, ଏକ୍ସେସ୍ ପାନିଟା ଚିପି ଦେବେ ହେଲେ ଆମର୍ କବାବ ଯେତେବେଲେ ଛାନମା ନା, ସେତେବେଲେ ଆମର୍ କବାବ ନି ଫାଟବା, କ୍ରେକ୍ ନି ହେବା। ତ ସେଥିଲାଗି ଆମେ ପାନିଟାକେ ବାହାର କରସୁଁ। ତ ଇନେ ଯାହା ବି ଆମେ ପିସିଥିଲା ସେଟା ଚିକେନରେ ମୁଇଁ ଇଟା ଆଡ଼୍ କରିଦଉଛେଁ। ଏବେ ଇଟାକେ ସାଇଡ଼୍ରେ କରିଦେମା ଆଉ ଗୋଟେ ମୁଇଁ ବାଉଲଟେ ନେଇଛେଁ। ଆମେ ଏବେ ଗୋଟେ ଅଣ୍ଡାକେ ଆମେ ଫଟେଇ ଦେମା ଆଉ ତାକେ ଆମେ ଭଲ୍ କରି ଫେଟି ଦେମା। ଅଣ୍ଡା ଆମେ ଏଥିର୍ଲାଗି ନେସୁଁ, ପୁରା କବାବକେ ଆମର୍ ବାଇଣ୍ଡିଙ୍ଗର କାମ କରବା। ତ ଆମର୍ କ୍ରେକ୍ ବି ନି ଆସେ ଆଉ ବହୁତ ଜୁସି ବି ବନବା। ତ ଇନେ ଦେଖିପାରୁଥିବେ, ମୁଇଁ ଅଣ୍ଡାକେ ଫେଟି ଦେଇଛେଁ। ଏବେ ଆମେ ଅଣ୍ଡାଟା ଚିକେନରେ ଦେଇଦେମା। ଏବେ ଆମେ ଏଥି ବାକି ମସଲା ଆଡ଼୍ କର୍ମା। ମୁଇଁ ଇନେ ସ୍ୱାଦ ଅନୁସାରେ ନୁନ୍ ନଉଛେଁ, ହଲ୍ଦି ଅଧା ଚାମୁଚ, କାଶ୍ମୀରୀ ରେଡ୍ ଚିଲି ପାଉଡର ଅଧା ଚାମୁଚ, ଜିରା ପାଉଡର ଅଧା ଚାମୁଚ, ଧନିଆ ପାଉଡର ଅଧା ଚାମୁଚ, ଚିକେନ୍ ମସଲା ଅଧା ଚାମୁଚ, ଆଉ ଇନେ ନେଇଛେଁ ଗୋଲମରିଚି ପାଉଡର ଅଧା ଚାମୁଚ, ଆଉ ଧନିଆ ପତର ଦେଇକରି ମୁଇଁ ବଢ଼ିଆ କରି ମିକ୍ସ କରିଦେବି। ଆଉ ଆପଣ ଇନେ ଯଦି ଚାହେଁବେ ବେଲେ ଅଧା କପ୍ ବେସନ ଆଡ଼୍ କରିପାରବେ ବାଇଣ୍ଡ ଲାଗି। ତ ଇନେ ମୁଇଁ ଦେଖୁଥିବେ ମିକ୍ସ କରିଦେଇଛେଁ। ଏବେ ଆମେ ଯିମା ତାର୍ ସେପ୍ ଦେବା ଲାଗି। ତ ଇନେ ମୁଇଁ ଗୋଟେ ବାଉଲରେ ତେଲ୍ ନେଇଯାଇଛେଁ, ଗୋଟେ ପ୍ଲେଟ୍ଟେ ନେଇଯାଇଛେଁ, ଆଉ ତେଲଟା ଆମେ ହାତରେ ଘଷି ଦେମା, ତାକି ଆମେ ଯେତେବେଲେ କବାବର ସେପ୍ ଦେମା ତ ହାତେ ନି ଲାଗ୍ବା। ତ ମୁଇଁ ଇନେ ଚିକେନର କିଛି ମିଶ୍ରଣ ନେଇଯାଇଛେଁ ହାତରେ, ଆପଣଙ୍କର ହିସାବରେ ଛୋଟ ବଡ଼ କରିପାରବେ। ତ ମୁଇଁ ଇଟା ହାତରେ ଗୋଲ କରିଦଉଛେ ଆଉ ଚେପ୍ଟା ଚେପ୍ଟା କରିଦଉଛେ, ହାତରେ ଫ୍ଲାଟ୍ କରିଦଉଛେ ଆଉ ସାଇଡ୍‌ଟା ଟିକେ ଦବେଇ ଦଉଛେ, ତାକି କ୍ରେକ୍ ନି ହେବା ଆଉ ପୁରା ଚିକନା ହେବା। ଆଉ ତେଲଟା ଆପଣ ହାତରେ ଘସି କରି ହିଁ ବନାବେ, ତାକି ଆମର୍ କବାବଟା ଚିକନା ଦିଶବା। ତ ଇନେ ଦେଖୁଥିବେ, ମୁଇଁ ଗୁଟେ ବନେଇ ଦେଇଛେ। ଆଉ ଇନେ ଦେଖିପାରୁଥିବେ, ବହୁତ ସୁନ୍ଦର କରି ରେଡି ହେଇଯାଇଛେ। ମୁଇଁ ରାଉଣ୍ଡ ସେପ୍‌ର ଦେଇଛେ, ଆପଣ ଚାହିଁବେ ବୋଲେ ଆପଣଙ୍କର ମନ ପସନ୍ଦର ଦେଇପାରବେ। ଆଉ ଏନ୍ତା ଆମେ ସବୁଟାକେ ଆମେ ବନେଇଦେମା। ତ ଇନେ ମୁଇଁ ସବୁଟାକେ ବନେଇ ଦଉଛେ। ଭିଡିଓ ଯଦି ଆପଣକେ ଭଲ୍ ଲାଗୁଥିବା ହେଲେ ପ୍ଲିଜ୍ ଲାଇକ୍ କରିଦେବେ ଆଉ ଭିଡିଓଟାକେ ଆପଣ ପୁରା ଭାବେ ଦେଖିବେ। ତ ଇନେ ଦେଖୁଥିବେ, ମୁଇଁ ସବୁ ବନେଇ କରି ରେଡି କରିଦେଇଛେ। ଆଉ ଇନେ ଆମର୍ ଟୋଟାଲ ବନେଇଛେ 13ଟା କବାବ। ଆପଣଙ୍କର ଚିକେନ ଅନୁସାରେ କମ୍ ବେଶୀ ହେଇପାରେ। ଏବେ ଆମେ ଯିମା ଛାନବାର୍ ପ୍ରୋସେସ୍‌ରେ। ତ ମୁଇଁ ଇନେ ତେଲ ଗରମ ହେବାର୍ ଲାଗି ଛାଡ଼ି ଦେଇଥିଲି ଗ୍ୟାସ୍‌ରେ। ତ ଇନେ ବଢ଼ିଆ କରି ତେଲ ଗରମ ହେଇଯାଇଥିଲା। ଆଉ ଏବେ ମୁଇଁ ସବୁ କବାବ ଗୁରାକେ ଇନେ ଏଡ୍ କରିଦଉଛେ। ଆଉ ଇନେ ଦେଖିପାରୁଥିବେ, ଗୁଟେ ସାଇଡ୍ ହେଇଗଲାନ, ତ ମୁଇଁ ଇନେ ପଲଟେଇ ଦଉଛେ। ତେଲଟା ଆପଣ ଭଲ୍ କରି ଗରମ କରିଦେବେ, ତାରନୁ ମିଡିୟମ କରିଦେବେ। ମିଡିୟମ ଆଞ୍ଚରେ ହିଁ ଆପଣ କବାବ ଗୁରାକେ ଛାନବେ। ତ ମୁଇଁ ଇଟା ସବୁଟାକେ ପଲଟେଇ ଦେଇଛେ, ଦେଖିପାରୁଥିବେ। ଆଉ ସାଇଡ୍‌ଟା ଟିକେ ଆପଣ ଦେଖିବେ, ଟିକେ ଭଲ୍ କରି ତେଲରେ ଆପଣ ସେକିଦେବେ, ନହେଲେ ସାଇଡ୍‌ଟା କଚା ରହିଯିବା। ତ ଇନେ ଦେଖୁଥିବେ, ଦୁହି ସାଇଡ୍ ଆମର୍ ବହୁତ ବଢ଼ିଆ କରି ସେକି ହେଇଗଲାନ। ଏବେ ଆମେ ତାକେ ବାହାର କରିଦେମା ଗୋଟେ ପ୍ଲେଟ୍‌ରେ। ଆପଣ ଯଦି ଚାହିଁବେ ବେଲେ ଇଟା ତାୱାରେ ବି କମ୍ ତେଲରେ ଆପଣ ଇଟା ସେକି କରି ଆପଣ ଖାଇପାରବେ, ସେଟା ବି ବହୁତ ଟେଷ୍ଟି ଲାଗ୍ସି। ତ ଇନେ ମୁଇଁ ସବୁଟାକେ ଛାନି କରି ରେଡି କରିଦେଇଛେ। ଆଉ ଦେଖିପାରୁଥିବେ, ଆମର୍ କବାବ ବହୁତ ବଢ଼ିଆ ରେଡି ହେଇକରି ତିଆର ହେଇଯାଇଛେ। ଇଟା ଏବେ ଖାଇବାର୍ ଲାଗି ପୁରା ରେଡି ଅଛେ। ତ ବାହାରଟା ଦେଖୁଥିବେ, ବହୁତ କ୍ରିସ୍ପି ବନିଛେ ଆଉ ଭିତରଟା ଆମର୍ ବହୁତ ଜୁସି ବନିଛେ। ତ ଆପଣକେ କେନ୍ତା ଲାଗଲା ଭିଡିଓ, ଜରୁର ବତାବେ। ବହୁତ ଇଜି ତରିକାରେ ମୁଇଁ ଆପଣକେ ବତେଇଛେ ଆଜି ଚିକେନ କବାବ। ତ ଘରେ ଜରୁର ଟ୍ରାଏ କରବେ ଆଉ ମତେ ଜରୁର କମେଣ୍ଟରେ ବତାବେ କି ଆପଣଙ୍କର କବାବ କେନ୍ତା ହେଇଥିଲା। ଆଉ ଏବେ ଆମେ ତାର ପ୍ଲେଟିଂ କରିଦେମା। ମୁଇଁ ଇନେ ଗ୍ରୀନ୍ ଚଟନି ନେଇଛେ, ଆପଣ ସସ୍ ସାଙ୍ଗେ ବି ଖାଇପାରବେ, ବହୁତ ଟେଷ୍ଟି ଲାଗ୍ସି। ତ ଇଟା ପୁରାପୁରି ଖାଇବାର୍ ଲାଗି ରେଡି ହେଇଯାଇଛେ। ଆପଣ ବି ଘରେ ଟ୍ରାଏ କରୁନ୍, ଆଉ ଆପଣଙ୍କର ଫ୍ୟାମିଲି ମେମ୍ବର ସାଙ୍ଗେ ସେୟାର କରୁନ୍। ଆଜିର ଭିଡିଓ ଯଦି ଆପଣକେ ଭଲ୍ ଲାଗିଥିବା ହେଲେ ପ୍ଲିଜ୍ ଗୋଟେ ଲାଇକ୍ କରିଦେବେ, ଆଉ ଚ୍ୟାନେଲରେ ଯଦି ଆପଣ ନୂଆ ତ ସବସ୍କ୍ରାଇବ୍ କରବା ଲାଗି ନି ଭୁଲବେ, ଆଉ ସାଇଡ୍‌ରେ ଥିବା ବେଲ୍ ଆଇକନ୍‌କେ ପ୍ରେସ୍ କରି କରି ଅଲ୍ ଅପସନ୍‌କେ କ୍ଲିକ୍ କରିଦେବେ, ତାକି ମୋ ନୂଆ ଭିଡିଓର ନୋଟିଫିକେସନ୍ ଆପଣଙ୍କର ପାଖେ ପହଞ୍ଚି ଯିବା। ତ ମୁଇଁ ଆଜି ରହିଲି, ମିଲମା ଗୋଟେ ନୂଆ ଭିଡିଓ ସାଙ୍ଗେ। Bye bye.